ମାନେ ଦେଖୁନ୍, ଆମେ ଟିକୁ ରାଉତ ଭାଇଙ୍କର ବିହାଘରରେ ପହଞ୍ଚିଲୁ, ତାଙ୍କର ୱାଇଫ୍‌କେ ଭେଟନୁ। ଆଉ ଆଜି ଆମେ ବହୁତ ସ୍ପେଶାଲ ଗେଷ୍ଟ ଗୁଟେଙ୍କୁ ଦେଖିଛୁଁ, ଯେନ୍ଟାକି ବର୍ଷା ତ୍ରିପାଠୀ। ହାଇ ଫ୍ରେଣ୍ଡ ମାନେ, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଜି ଯାଉଛୁ ମନ୍ଦିର ଆଡ଼େ। ଗାଡ଼ିରେ ହିଁ ବ୍ଲଗ୍ ଷ୍ଟାର୍ଟ କରୁଛୁଁ। ଶିବ ମନ୍ଦିର ଯିମା ଆଜି। ମାନେ ଏବେକା ଆମେ ଗୁଟେ ବିହାଘର ଲାଗି ଗିଫ୍ଟ କିଣବାର୍ ଲାଗି ଉପହାରକେ ଆସୁଛୁ। ଫ୍ରେଣ୍ଡ ମାନେ, ବିହାଘର ଲାଗି ମୁଇଁ ରେଡ଼ି ହେଲେନି। ଆଉ ବାବୁକେ ନି ନଉନ, କାରଣ ବହୁତ ଖରା ହଉଛେ, ହେଥିର୍ଲାଗି ବାବୁକେ ନି ନଉ। ଆଜି ସନ୍ଧ୍ୟାରେ ଆମର୍ ଇନେ ବିହା ଅଛେ, ତ ସେଥିରେ ଯିବା ଆମର୍ ବାବୁ। ଆଉ ମହାରାଜ ଶୁଇଛନ୍, ନି ବାହାରବାର୍ ତାଲ୍। ତ ଏଇଟା ଆମେ ଯାଉଛୁଁ ଟିକୁ ରାଉତ ଭାଇଙ୍କର ବିହାରେ। ଯେନ୍ମାନେ ଲାଇଭ୍ ଆଏସନ୍ ସେମାନେ ଜାଣିଥିବେ ତାହାକୁ। ଆମର୍ SBL ମିଡ଼ିଆର ବହୁତ ବଡ଼ ପ୍ରଶଂସକଟେ। ତ ଚାଲୁନ୍ ଯିମା ଦେଖମା, ବହୁତ ଖରା ହଉଛେ। ମାନେ ଦେଖୁନ୍, ଆମେ ଟିକୁ ରାଉତ ଭାଇଙ୍କର ବିହାଘରରେ ପହଞ୍ଚିଲୁ, ତାଙ୍କର ୱାଇଫ୍‌କେ ଭେଟନୁ। ଆଉ ଆଜି ଆମେ ବହୁତ ସ୍ପେଶାଲ ଗେଷ୍ଟ ଗୁଟେଙ୍କୁ ଦେଖିଛୁଁ, ଯେନ୍ଟାକି ବର୍ଷା ତ୍ରିପାଠୀ। ସେ ତାଙ୍କୁ ଆମେ ବହୁତ ଥର ତାଙ୍କର ବିଷୟରେ ଶୁଣିଛୁଁ, ଜାଣିଛୁଁ ବି, ଭେଟବାର ମୌକା ନି ମିଲିଥି। ବହୁତ ବହୁତ ଭଲ୍ ଲାଗଲା ଭେଟଲାକେ, ସବୁ ଭଲ୍। ଆଉ ଲାଇଭ୍‌ରେ ବହୁତ ଲୋକ୍ କହେସନ୍ ଯେ ଆପଣଙ୍କୁ ଇଣ୍ଟରଭ୍ୟୁ ଲାଗି ଡାକୁ ବୋଲିକରି, ବାକି ଆମେ ଭେଟି ନାଇଁ ପାରବା। ଆପଣଙ୍କର ନାଁ? ନମସ୍ତେ। ତାଲ ରାସ୍ତାରେ ବିହାଘର ନୁ ଆଇନୁ ନ। ଧର, ଏଇଟା ରଖ। ଆଗରେ ଟିକେ ଥୁଅନି ଇଏ। ନି ଦିଶବା, ଅନ୍ଧାର ହେଇଛେ ବୋ। ଆଜି ଆଲୁ ଚନା ତରକାରୀ ବନଉଛେଁ। ଆଜି ମସଲା ମସଲି ବି ନି ବାଟିନ, ଗୁଣ୍ଡ ମସଲାରେ ବନେଇଦେମା। ତେଲ୍ ବସେଇଛେଁ। ଆର୍ ଇନେ ମହାରାଜ ପୁରୀ ବେଲୁଛନ୍। ଆମର୍ ଦୁଇ ଲୋକର୍ ଭୁଏରକର୍, ହେଥିର୍ ଲାଗି ଆମେ ହେତ୍କିନ ବନଉଛୁଁ। ଆର୍ ବାବୁ ଯିବା ଭୁଜି ଖାଇ। ତ ଫ୍ରେଣ୍ଡ ମାନେ, ସବୁ ରନ୍ଧା କାମ୍ ଧାମ୍ ସରଲାନ, ବାହାରେ ବିହାଘରର ସାଉଣ୍ଡ ଆସୁଛେ। ତ ଆଜିର ବ୍ଲଗ୍ କେନ୍ ଏଣ୍ଡ କର୍ମା। ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। Okay, bye.